ଜୟ ଜଗନ୍ନାଥ। ଆସୁନ୍ ଆମେ ବନାମା କାକରା ପିଠା। ଶ୍ରୀ ମନ୍ଦିରରେ ଯେନ୍ ଭୋଗ ଲଗାସନ୍, ଗୁଟେ 56 ଭୋଗରୁ ଗୁଟେ ଭୋଗ ହେଲା କାକରା ପିଠା। ଆମେ ତ ଶ୍ରୀ ମନ୍ଦିରର ହିସାବେ ଆମେ ବନେଇ ନି ପାରୁଁ, ହେଲେ ନିଜର ଖୁସିରେ ଟିକେ ଆମର୍ ହିସାବେ ଟିକେ ବନେଇକରି ଆମେ ଭଗବାନକେ ଏନ୍ତା କରି ଭୋଗ ଲଗେଇ ପାରମା। ମୁଇଁ ଇଟା ନେଇଛେଁ ଅଟା ଗୁଟେ ଗିନା, ଇଟା ଅଟାରେ ଏକା ବନାସନ୍ କାକରା ପିଠା। ତାପରେ ଘି ନେଇଛେଁ 2-3 ଚାମଚ ବାଇ ଦେଇ ଦଉଛେଁ। ତାପରେ ନୁନ୍ ଟିକେ ବାଇ ଦେଇଦେଲି ଆର୍ ଭଲ୍ କରି ମିଶେଇ ଦେଲି। ଯେନ୍ତା ଘି ଦେଇ ସାରିଲା ପରେ ଟିକେ ଆମେ ଯଦି ଭଲ୍ କରି ଛାନି ଦେମା ବେଲେ ନରମ୍ ହେବା, ବେଲେ ବିନା ଆମେ ଯତ୍ନିରେ ଏନ୍ତା କରି ଇଟାକେ ବନାମା। ଅଟାକେ ଇଟା ଯତ୍ନି କରି ବନାସନ୍, ହେଲେ ଆମେ ବିନା ଯତ୍ନି କରି ଏନ୍ତା କରି ବନାମା। ମୁଇଁ ଏଥି ଲଗାବାର୍ ଲାଗି ନେଇଛେଁ ଇଟା ଖିର୍ସା। ଖିର୍ସାକେ ଆଗରୁ ମୁଇଁ ଗୁର୍ ଟିକେ ଦେଇକରି ମୁଇଁ ଛିଡ଼େଇ ଛୁଡ଼ା ଦେଇଥିଲି ନ, ଲେମ୍ବୁରେ ଛିଡ଼େଇ କରି ଗୁର୍ ଟିକେ ଦେଇ ଦେଇଥିଲି ନ, ବେଲେ ଆଗରୁ ଛିଡ଼େଇ କରି ରଖିଦେଇଥିଲେ ଜଲ୍ଦି ହେଇପାରବା ସବୁ ଜିନିଷ୍ ମାନେ ବୋଲିକରି। ତାପରେ ଇଟା ମୁଇଁ ଗ୍ରାଇଣ୍ଡିଙ୍ଗ କରିଦେନି। ଗ୍ରାଇଣ୍ଡିଙ୍ଗ କରି ତ ନାଇଁ ଲଗନ୍ ମନ୍ଦିରରେ, ହେଲେ ଇଟା ଯେନ୍ ଯଦି ଗୁରସ୍ ଦେଇକରି ଅଟାବେ ଆର୍ ତାପରେ ଲଗାବେ ବୋଲେ ବି ହେବା। ତାପରେ ଇନ ମୁଇଁ ନେଇଛେଁ ଗୁର୍ 2-3 ଚାମଚ ବାଇ, ଯେନ୍ ଯଦି ଯାହାର ପସନ୍ଦ ହିସାବେ ଚିନିରେ ବି ଲଗେଇ ପାରବେ। ତାପରେ ଏଟାକେ ସବୁକେ ଦେଇ ସାରିଲା ପରେ ମୁଇଁ ଭଲ୍ କରି ମିଶେଇ ଦେଲି, ଯେନ୍ତା କି ଟିକେ ସବୁଆଡ଼େ ଗୁର୍ ଟିକେ ଲାଗିଯିବା ବୋଲିକରି। ଆମର୍ ନିଜର୍ ଖୁସିରେ ଯଦି ଭଗବାନକେ ଟିକେ ଭୋଗ ଲଗେଇ ପାରମା ବୋଲେ ଏନ୍ତା କରି। ଆମେ ତ ନିଜେ ସବୁବେଲେ ଆମେ ବନେଇକରି ଖଉଛୁଁ, ହେଲେ ରଥଯାତ୍ରା ଦିନ ହେଲେ ଆମେ ଏନ୍ତା କରି ବନେଇକରି ଭୋଗ ଟିକେ ଲଗେଇ ପାରମା। ତାପରେ ଏଟା ମୁଇଁ ନେଇଛେଁ ଗରମ ପାଏନ୍, ବୋଲେ ଆମେ ଏଟା ଏତେ ଯତ୍ନି ନି କରବାର୍, ହେଥିଲାଗି ଗରମ ପାଏନ୍ରେ ଆମେ ଏଟାକେ ଆମେ ଚଟକିମା ବୋଲେ ପିଠା ଟିକେ ନରମ୍ ହେବା, କହଲ୍ ହେବା, ନାଇଁ ପୁରୀ ଭଲିଆ ହେଇଯିବା। ତାପରେ ଏଟାକେ ଆମେ ଭଲ୍ କରି ଚଟକିମା। ଯେନ୍ ଅଟା ପୁରୀ ବନାସୁଁ, ଯେହେନୁ ଟିକେ କର ଆର୍ ଟିକେ କହଲ୍ କରମା, ନାଇଁ ହେଲେ ଟାଣ୍ ଲାଗ୍ବା, ଭଲ୍ ନି ଲାଗେନ, ପୁରୀ ପିଠା ଭଲିଆ ଲାଗ୍ବା। ତାପରେ ଏଟାକେ ଆମେ ରଖିଦେମା ଟିକେ, ବୋଲେ ଯେନ୍ ଗରମ ପାଏନ୍ ଦେଇଛୁଁ ଟିକେ ଫୁଲବା। ତାପରେ ଦେଖିକରି ଫେର୍ ପାରେ ଆମେ ପାଏନ୍ ଟିକେ ବାଇ ଦେଇଦେମା, ଯଦି ଟାଣ୍ ହେଇଥିବା ବୋଲେ ଆରୁ ଟିକେ ପାଏନ୍ ଦେଇକରି ଫେର୍ ଚଟକିମା, ଟିକେ ନରମ୍ ରଖିଥିମା ପିଠାକେ। ଯେନ୍ ଆମେ ରୁଟି ପୁରୀ ବନାସୁଁ ଯେହେନୁ ଟିକେ କର ଆର୍ ଟିକେ କହଲ୍ ପାକ୍ କରିଥିମା। ତାପରେ ଏଟାକେ ମୁଇଁ ଦୁଇ ଭାଗ କରିଦେଲି। ଏଟାକେ ଆମେ ଯେନ୍ ରୁଟି ବନାସୁଁ ହେନୁ ଟିକେ ଟିକେ ମୁଇଁ ବଡ଼ ବଡ଼ କରିଦେଇଛେଁ ଗୁଟି ମାନେ। ନିଜର ପସନ୍ଦ ହିସାବେ ଛୋଟ ବଡ଼ ସାଇଜ୍ ବି କରିପାରବେ। ତାପରେ ଏଟାକେ ଗୁଟି ମାନେ କରିଦେନି, ଚିକନ୍ ଚିକନ୍ ପଲିସ୍ କରିଦେମା ଆର୍ ଏଟାକେ ଆମେ ଗୁଟି ମାନେ କର୍ମା। ମୁଇଁ ଘି ହାତରେ ହେଇ କରି ଟିକେ ଟିକେ ଏଟାକେ ଗୁଟି ମାନକେ ପଲିସ୍ କରିଦେଲି। ତାପରେ ଏଟାକେ ଆମେ କୁଣି କୁଣି ଭଲିଆ ଆମେ କର୍ମା, ଯେନ୍ତା କି ପୁର ଭରି ହେବା, ହେନ୍ତା ହିସାବେ ଆମେ ଟିକେ ଖାଲ୍ ବାଇ କରିଦେମା। ତାପରେ ଆମେ ପୁର ଭରମା। ଯେନ୍ ଯଦି ଚାହେଁବେ, ନାହେଲେ ଟିକେ ଟିକେ ବେଲି ଦେବେ ବେଲା ବିଢ଼ାରେ ଆର୍ କରବେ ବୋଲେ ବି ହେବା। ଏଟା କହଲ୍ ହେଇଛେ ନା, ବେଶୀ ପ୍ରେସର ଦେବାର ବି ନି ପଡ଼େନ। ତାପରେ ଇନ ମୁଇଁ ଖିର୍ସା ଚାମଚେ 2 ଚାମଚ ଲେଖା ପୁରା ପେକ୍ ପେକ୍ କରି ଇନ ଦେଇଦେମି। ପେକ୍ କରି ଟିକେ ଦେମା ବୋଲେ ଖିର୍ସା ଟିକେ ଲାଗିଥିବା ବୋଲେ ବଢ଼ିଆ ଲାଗ୍ବା। ଆମେ ସବୁବେଲେ ତ କେତେ ପ୍ରକାର କାକରା ପିଠା ବନଉଛୁଁ, କି ସୁଜିର ବି ବନଉଛୁଁ, ତାପରେ ଅଟାର ବି ବନଉଛୁଁ, ଚଉଲର ବି ବନଉଛୁଁ। ଆମେ ଥରେ ଏନ୍ତା କରି ବିନା ଯତ୍ନି କରି ବନେଇ ଦେଖମା ବୋଲେ ଜଲ୍ଦି ବି ହେଇପାରବା, ଆରୁ ବେଶୀ ଆମର୍ ତେଲ୍ ବି ଇଟା କି ଘି ବି ନି ଚଗେନ। ଯଦି ଯତ୍ନି କରି ଘାଣ୍ଟବେ ବୋଲେ ଟିକେ ବେଶୀ ଟିକେ ପିଇସି ଘି ଟିକେ, ହେଲେ ଯଦି ଏନ୍ତା କରି ଆମେ କର୍ମା ବୋଲେ ବେଶୀ ଆମର୍ ଘି ତେଲ୍ ବି ନି ପିଏନ। ଯେନ୍ ମାନେ ଯଦି ମୋର୍ ଭିଡ଼ିଓ ଦେଖୁଛନ୍ ବୋଲେ ପ୍ଲିଜ୍ କମେଣ୍ଟ ଗୁଟେ କରବେ, ଲାଇକ୍ ଗୁଟେ କରବେ, ମତେ ଆଗକେ ନୂଆ ନୂଆ ଭିଡ଼ିଓ ମାନେ ବନାବାର୍ ଲାଗି ଇଚ୍ଛା ଲାଗ୍ବା। ଆର୍ ନୂଆ ନୂଆଟା ମାନେ ବି ଦେଖିପାରବେ। ଯେନ୍ ମାନେ ଯଦି ସବସ୍କ୍ରାଇବ୍ ନି କରବା ବୋଲେ ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ ବି କରି ପକାବେ। ତାପରେ ଏଟାକେ ଆମେ ଭଲ୍ କରି ଚୁଟ୍ମା, ଯେନ୍ତା କି ନି ଖୁଲବାନ ତେଲ୍ ଘିରେ ପକାଲେ, ହେନ୍ତା ହିସାବେ ଆମେ ଭଲ୍ କରି ଟିକେ ଖିର୍ସାକେ ଟିକେ ଟିକେ ଦବେଇ ଦେମା ଆର୍ ତାପରେ ଏଟାକେ ଚୁଟ୍ମା, ଯେନ୍ତା କି ନି ଖୁଲବାନ। ଉପରକେ ଟିକେ ପୁରା ମୁଡ଼ି ଦେମା ଆର୍ ତାପରେ ଏଟାକେ ଫେର୍ ପାରେ ଚେପ୍ଟା ଚେପ୍ଟା କରିଦେମା। ଏନ୍ତା କରି ଆମେ ସବୁ ପିଠାକେ ବନାମା। ଆମେ ପିଠା ବନାବାଲେ ବେଶୀ ବେଲ୍ ବି ନି ଲାଗେନ। ଯେନ୍ ଯଦି ନଡ଼ିଆ ପୁର ବନେଇ ପାରବେ କି ଖିର୍ସା ନଡ଼ିଆ ମିଶେଇ କରି ବି କରିପାରବେ। ପେକ୍ ପେକ୍ ଟିକେ ଦେଇଦେମା ବୋଲେ ପିଠା ମାନେ ବଢ଼ିଆ ଲାଗ୍ବା। ଶ୍ରୀମନ୍ଦିରେ ତ 56 ଭୋଗ ବନାସନ୍, କେତେ ପ୍ରକାର ବନାସନ୍। ଆମେ ଥରେ ନିଜର ପସନ୍ଦରେ ଗୁଟେ ଦୁଇଟା ପ୍ରକାରର ବନେଇ କରି ବି ଆମେ ଭୋଗ ଲଗେଇ ପାରମା। କ୍ଷୀର୍ ପିଠା ଟିକେ ଟିକେ ଦେଇକରି ବି ଭୋଗ ଲଗେଇ ପାରମା। ତାପରେ ଏଇଟା ମୁଇଁ ମଡ଼େଇ ଦେଇଥିଲି ନ ତେଲ୍ ଟିକେ, ଯାହାର ହିସାବେ ଯଦି ଘିରେ ବି ମହାପ୍ରଭୁକେ ଯଦି ଭୋଗ ଲଗାବେ ବେଲେ ଘିରେ କରିପାରବେ, ହେଲେ ଏଇଟା ମୁଇଁ ତେଲ୍ରେ ମୁଇଁ ଏଇଟା ବନେଇଛେଁ। ଆଗରୁ ଏଇଟା ବନେଇଛେଁ, ପୂଜା ଦିନେ ଆମେ ଘିରେ ବନାମା ଆରୁ ଭୋଗ ଲଗାମା। ତାପରେ ଏଟାକେ ଟିକେ ପହେଲା ଛୋଟ୍ଟା ଗୁଟେ ଲଗେଇଦେନି, ଗରମ ହେଲା କି ନି ବନିଆ। ତାପରେ ଏଟା ଗୁଟେ ଗୁଟେ କରି ମୁଇଁ ଲଗେଇଦେଲି। ବେଶୀ ଆମେ ଗ୍ୟାସ୍କେ ଟିକେ ସ୍ଲୋ କରିଦେମା, ବେଶୀ ବି ନି ବଢ଼ାମା ବୋଲେ ଆମେ ଯତ୍ନି ନି କରିନ୍ ବୋଲିକରି ଟିକେ ସ୍ଲୋ କରବାକେ ପଡ଼ବା, ବୋଲେ ସିଝିକରି ହେବା ପିଠା। ତାପରେ ଟିକେ ଟିକେ ଲାଲ୍ ଲାଲ୍ ହେଲେ ଫେର୍ ଉଲ୍ଟେଇ ଦେମା ପିଠା ମାନକେ, ଆର୍ ଫେର୍ ପାରେ ଲାଲ୍ ଲାଲ୍ ହେବା ଲାଗି ଦେମା, ବୋଲେ କଞ୍ଚା ବି ନି ଲାଗେନ ଭିତରେ, ଆରୁ ବଢ଼ିଆ ସେ ସିଝଲା ବାଇ ହେବା। ତାପରେ ଏଟାକେ ଲାଲ୍ ଲାଲ୍ ହେଇ ସାରିଲା ପରେ ଆମେ କାଢ଼ିଦେମା। ଆଉ ଏଟା ଫେର୍ ପାରେ ବାକିଟା ଯେନ୍ ଅଛେ ଯେ ପିଠା ମାନକେ ଏନ୍ତା କରି ଲଗେଇଦେମା। ଏଟାକେ ବି ଆମେ ଗ୍ୟାସ୍କେ ସ୍ଲୋ କରିଦେଇଥିମା। ଦେଖୁନ୍, ଆମର ପିଠା ମାନେ କେନ୍ତା ପୁରା ବଢ଼ିଆ ହେଇଛେ, ପୁରା ଫୁଲିଛେ ବି, ବିନା ଯତ୍ନିରେ ବି ପୁରା ପୁରି ବଢ଼ିଆ ହେଇଛେ ପିଠା। ଆଉ ଦେଖବାର୍ ଲାଗି ବି ପୁରା ସୁନ୍ଦର ବି ଦିଶୁଛେ, ଫୁଲୁଛେ ବି ପିଠା ମାନେ। ଏନ୍ତା କରି ଆମେ ଲାଲ୍ ଲାଲ୍ ହେବାର୍ ତକ୍ ଦେମା ପିଠା ମାନକେ, ଆଉ ତାପରେ ଆମେ କାଢ଼ମା। ପିଠା ମାନେ କେନ୍ତା ପୁରା ବଢ଼ିଆ ହେଇଛେ, ଆର୍ ବେଶୀ ତେଲିଆ ବି ନି ଦିଶବାର୍ ଆମର୍ ପିଠା। ଯଦି ଯତ୍ନି କରବେ ବୋଲେ ଟିକେ ବେଶୀ ଟିକେ ତେଲ୍ ଟିକେ ପିସି ଘି ଟିକେ, ଆର୍ ଯଦି ଏନ୍ତା କରି ଆମେ କର୍ମା ବୋଲେ ବେଶୀ ତେଲ୍ ଘି ବି ନି ପିଏନ। ଦେଖୁନ୍, ଇଟା ଫାଲ୍ ଗୁଟେ କରିଦେଇଛେ, କେନ୍ତା ପୁରା ଭିତରେ ନରମ୍ ବି ହେଇଛେ ଆରୁ ବଢ଼ିଆ ହେଇଛେ। ତାପରେ ଇଟା ଆମେ ଥାଲି ଗୁଟେରେ ବାଢ଼ମା ଆରୁ ଫେର୍ ପାରେ ଏନ୍ତା କରି ଭଗବାନକେ ଆମେ ତୁଳସୀ ପତ୍ର ଗୁଟେ ପକେଇକରି ଆମେ ଭୋଗ ଲଗେଇ ପାର୍ମା। ଏନ୍ତା କରି ବନେଇ ଦେଖିବେ, ଆରୁ ଯାହାକେ ଯଦି ପସନ୍ଦ ଲାଗବା ବୋଲେ ପ୍ଲିଜ୍ ଲାଇକ୍ କମେଣ୍ଟ ଗୁଟେ କରବେ। ଜୟ ଜଗନ୍ନାଥ।